ହାଏ ସାଙ୍ଗମାନେ, ପହିଲେ ତ हमर ଦିନୁ ସବକେ ଜୁହାର। ଆଉ ଆଏଜ୍ हमर ବ୍ଲଗଟା ହେଲା ଗାଧି ଯାଉଛୁଁ, ଗାଧବାର୍ ବ୍ଲଗଟେ। ତ हमर ବ୍ଲଗ ଯଦି ଭଲ୍ ଲାଗବା ତ ଲାଇକ୍, ସେୟାର ଆଉ କମେଣ୍ଟ କରବ, ଆଉ हमर ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ଆଉ ନୂଆ ନୂଆ ବନଉଛୁଁ ବ୍ଲଗ, ଆଉ ଯଦି ଟିକେ ଭଲ୍ ନି ବନଲେ ବି ଟିକେ ଦେଖବ, ଟିକେ ସପୋର୍ଟ କରବ, ଯେନ୍ତା କି ମୋଟିଭେଟ୍ କରବ ଆଉ ଭଲସେ ବନାମୁ। ଆଉ ଦେଖ, ଆମେ ଏତ୍କି ଲୋକ୍ ଅଛୁଁ ଆଉ ଯାଉଛୁଁ। ତ ଏଖେନ୍ ଆମେ ଏତେ ଗାଡ଼ି ଥି ଯାଉଛୁଁ, ସ୍କୁଟି ଥି। ଆଉ ଏଖେନ୍ ଗାଡ଼ି ଷ୍ଟାର୍ଟ କରମୁ। ତ ଦେଖ, ଏଦେ ଇଟା ସାଙ୍ଗମାନେ ଆଉ ଇଟା ସବୁ ବାହାରଲୁ ନ ଇଟା। କିଛି ନି ହେବ, ମାର ନ। ଆମେ ଇଟା ଯାଉଛୁଁ ଗାଧବାର୍ କେଞ୍ଜେ, ସେନେ ବହୁତ ମଜା ମସ୍ତି ହେବା। ଆଗକେ ଆଗକେ ଭିଡିଓ ଦେଖ। କୁକ୍କା। ଇଟା हमर ଗାଁର ସ୍କୁଲ ହେ। ଦେଖ, ଟିକେ କହ କି ଦେଖ। ତ ଆମେ ପହଞ୍ଚି ଗଲୁ हमर ଗାଧବାର୍ ଜାଗାକେ, ଆଉ ସେହେନେ ଗାଧମୁ ଆଉ ଦେଖି ପକେ ତ। ଆମର ଏଟା ଭାଇ ଛୋଟିଆଟେ ନଦୀ, ଛୋଟ ନଦୀ ଦେଖି ପାରୁଥିବେ। ଏନେ ଆମେ ଗାଧମୁ। କେନ୍ତା ଅଛି ଯେନ୍ତା ହେଲେ କମେଣ୍ଟ କରିକିରି ବତାओ। ପାଏନ୍ ତ ସବୁଥି ସରିଗଲାନ, ବାକି ଇନେ ଖାଲି ଅଛେ। ଦେଖ, ଟିକେ ବାଗିର୍ ପାଏନ୍ ଅଛେ। କାଁ କରବ, ବୁଲବୁଲା ପସରା, ଆଉ କେନି ଦିନ ସୁବିଧା ନି ମିଲବାର୍ ଆଉ। ଏଇଠି ଟିକେ ଦେଖିଦେ। ଦେଖ। ଛୋଟିଆ ଡ୍ୟାମ୍। ଏଠି ଛୋଟିଆ ଡ୍ୟାମ୍ ଯେ ପାଏନ୍ ନି ନ। कौन है ये लोग? ପାଏନ୍ ନି ନ। ଏଖେନ୍ ଗାଧମୁ ଆଉ। ତ ଏଦେ ସଭେ ପାଲ୍ଟି ହେଇଗଲେନ, ଏଦେ ଦେଖ। ଏଦେ ସଭେ ପାଲ୍ଟି ହେଇଗଲେନ। ଏଦେ हमर ସାଙ୍ଗେ ଗୁଟେ ଟୁକେଲ୍ ଗୁଟେ ଗାଧିକେ ଯାଇଛେ। ଏଖେନ୍ ଗାଧମୁ, ରହ ଦେଖବ। Oh my God! ତ ଆମେ ଗାଧି ଯାଇଥିଲୁ, ଦେଖ, ବାକି ପାଏନ୍ ନି ନ, ଛାତି ପାଏନ୍ ଥି ଗୁନ୍ଧ ଲାଗି। ଛାପ୍ କମା କେଁ ମାଛ? ହେଁ? ଜାନସୁ ହେଲୁ। ଗାଧି ଗାଧି ଆଇଲୁ ଯେ ଏଦେ ମୋର୍ ଚପଲ ବି ଛିଡ଼ି ଗଲା। Oh my God! ଚଲ ବୁଝୁ। ଚପଲ ହେଲେ ଫିର କାମ ଦେଇ ଦଉଛେ। ନାଇଁ, ତିନ୍ କଟା ଲଗେଇକିରି କାମ ଚଲେ ପଡ଼ବା। ଆସବ ଏ। ନେ ଭାଇ, ବନ୍ଧାକେ ଗାଧି ଯାଇଥିଲା ଯେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା ଫ୍ରେଣ୍ଡ। ଯଦି ଆପଣମାନେ ବି ଗାଧବାର୍ କେଞ୍ଜେ ଚାହୁଁଛ ବେଲେ ଆମର ନିକେ କମେଣ୍ଟ କରବ। ଆବେ। ତ ସଚିନ କଚା ବାଦାମ ପରେ ଗାଏବା, ଶୁନି ପକ କଚା ବାଦାମ। କଚା ବାଦାମ, ଆମ ବାଦାମ ଦେରି କେଚା। ଏ କଚା ବାଦାମ, ବାଦାମ, ବାଦାମ। Oh no! ଏଟା ସଚିନର କଚା ବାଦାମ ଥାଏ। ବଜାର। ହେଉ। ଚଲ, ଆଉ ଥରେ ଗାଇ ଦେ ତରେ। जोर लगा के। ଏଖେନ୍ ଘରକେ ସରିଗଲା ରନ୍ଧା ବୁଢ଼ା। ଖାନା ପିନା ହେବା ଯେ ଖାନା ପିନାଟା ନି ଦେଖୁ। ବଢ଼ିଆ ବଢ଼ିଆ ତୁନ ଅଛେ, କାଏ ଦେଖ। ହେଟା ଫେର୍ ଠିକ୍ କହେଲୁ ଆଉ। ଚିକେନ୍ ଅଣ୍ଡା ଅଛି ଆଉ କାଏ କହୁ? ଚିକେନ୍। ଅଣ୍ଡା। ପନିର, ଆଉ? ଇଏ ଦେଖି ପାରିଥିବ, ଏଠି ଆଇଥିଲୁ ଆମେ। ରାସ୍ତା। ଏଇ ରାସ୍ତା। ଆଉ ଦିନେ ତମକେ ଆଇଜି ପାର୍କ ବୁଲାମୁ ହୋ, ଟିକେ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଯେନ୍ତା ହେଲେ ଜୁହାର କରିକିରି, ଜୁହାର କର। ଜୁହାର କରିକିରି ବୁଲାମୁ। ଦେଖି ପାରୁଥିବ। ଆମର ଦି ବହୁତ ଖରା ଭାଇ, ତୁମର ଦି ଖରା ଅଛି କି ନି? କମେଣ୍ଟ ଥି ବତାବ। ସାମନା ଦି ହେଇଛେ କେଁ? ପହଞ୍ଚି ଗଲୁ ନା, ଇଟା ମାନେ ସ୍କୁଲ ଘରେ, ବାଲ ଫେର ଶୁଖି ଗଲାନ ଖରା ଥି ଆଉ। ଯଦି ଗରମ ଲାଗୁଛେ ହେଲେ ଆସ। ଚିନ୍ତା, ଡାୟଲଗ ଯିମା।